ଗୋ। ହଁ, ବୋଲ ତ। ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା। ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା। ବିନା ଆଶ୍ରୟରେ ବର୍ତ୍ତି ନ ପାରିବେ କବିତା ବନିତା ଲତା। ମାମୁଁ ଗୋ, କବିତା ବନିତା ଲତା। ମାମୁଁ ଗୋ, କବିତା ବନିତା ଲତା। ଏ ନନୀ, ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା, ବିନା ଆଶ୍ରୟରେ ବର୍ତ୍ତି ନ ପାରିବେ କବିତା ବନିତା ଲତା। ତ କବିତା ବୋଲନ୍ତେ ଗୋଟେ ପଦ୍ୟ। ଗୋଟେ ପଦ୍ୟଟି କେବଳ ଗୋଟେ କବିଙ୍କର ଦ୍ୱାରା ଲିଖିତ ହେଇଥିସି। ଲତା ବୋଲନ୍ତେ ଗୋଟିଏ ଲହ ମଧ୍ୟ ବଞ୍ଚିବାର ଲାଗି ହେଲେ ଗୋଟେ ବୃକ୍ଷର ଶାଖା। ଗୋଟେ ବୃକ୍ଷର ଶାଖା ଦରକାର ହେଇଥାଏ। ହଁ, ହଁ। କବିତା ବନିତା ଲତା। ତ ବନିତା ବୋଲନ୍ତେ ଗୋଟିଏ ଝିଅ। ଗୋଟେ ଝିଅ, ଗୋଟେ ଝିଅ ମଧ୍ୟ ସାରା ଜୀବନ ବଞ୍ଚିବାର ଲାଗି ହେଲେ ତାକେ ଗୋଟେ ପୁରୁଷର ଆଶ୍ରୟ ଦରକାର। ବେଶ, ବେଶ। ନାଇଁ କାଁ? ହଁ, ହଁ। ଆମର ଯଦି କର୍ମକ୍ଷେତ୍ରକେ ହେନ୍ତା ଆଗେଇ ଯିବାକେ ଯିମା। ବେଶ। ନାଇଁ କାଁ ଲୋ ବନି? ହଁ। କିନ୍ତୁ କର୍ମ କାଣା ଏ? କର୍ମର ମହତ୍ୱ କାଣା ଏ? କର୍ମ କାଣା ବୋଲେ, କର୍ମ ବୋଲେ କବାର କରବାରଟା। ହଁ। ଆର୍ ତାର ମହତ୍ୱ ଫଳ ବୋଲେ ପଇସା ନୁ ପଇସା ରୋଜଗାର କରବାରଟା। କାମ କରିକିରି ପଇସା ରୋଜଗାର କରବାରଟାକେ କର୍ମ କହେସନ୍। ହଁ, ହଁ। ହେନ୍ତା କେ? ମୁଇଁ ଇନେ ଢୋଲ ମାନ୍ଦଲ ନାଇଁ ବଜାସି ତ ମତେ ସକାଲୁ ଦେବ 4000 ଟଙ୍କା। ହେନ୍ତା କେ? ହଁ। ହେନ୍ତା ନାଇଁ ଗୋ ମାମୁ। ହଁ। ଆରେ କର୍ମ ଟଇ ମୂଳ ବୀଜ ବୃକ୍ଷ ଅଙ୍କୁରି ଉଠେ ତେଜ। ନାଇଁ କେ? କର୍ମ ଟଇ ମୂଳ ବୀଜ ବୃକ୍ଷ ଅଙ୍କୁରି ଉଠେ ତେଜ। ଗୋବିନ୍ଦ, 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 ପଦ୍ମ ଗଡ଼ୁଛି ମକରନ୍ଦ। ମାମୁଁ ଗୋ, କର୍ମ ଅଟଇ ମୂଳ ବୀଜ, ବୃକ୍ଷ ଅଙ୍କୁରି ଉଠେ ତେଜ। ଯଦି ସଂସାରରେ ଆମେ ବସବାସ କରିଛୁଁ, ତାହେଲେ ସମସ୍ତ ବ୍ୟକ୍ତି ଗୋଟେ ଗୋଟେ କାଣା କରବାର କଥା ଜାଣିଛ? କାଣା କରବାର କଥା? କର୍ମ ରୂପକ ମଞ୍ଜି ଗୋଟେ ଗୋଟେ ରୋପଣ କରବାର କଥା। ଯଦି କର୍ମ ରୂପକ ମଞ୍ଜି ସ୍ଥାପନ ନାଇଁ କର୍ମା, ତାହେଲେ କେତେବେଳେ ବି ଜୀବନ ସାର୍ଥକ ନାଇଁ ହେଇପାରେ। ନାଇଁ କାଁ? ଏ ନନୀ, ତେଣୁକରି ଆମର କର୍ମକେ ଶସ୍ୟ ସବଳ କରବାକେ ଗଲେ ଆମେ କାହାର ଆଶ୍ରୟ ଯାଇ ପାରମା? କାହାର ଜାଣିଛ ନା? ହଇ। ସେ ପିତା ମାତାଙ୍କର ଆଶୀର୍ବାଦ ପହିଲା ଦରକାର ଲୋ। ପିତା ମାତାଙ୍କର ଆଶୀର୍ବାଦ ଦରକାର। ହଁ। ଏନ୍ତା କାଁ? ହେଥିର୍ ଲାଗି ତ ଛବିଳ ମଧୁବର୍ଣ୍ଣ ବଧରେ କବି ପଦଟେ ପ୍ରମାଣ କରିଛନ୍। କାଣା ଲେଖିଛନ୍? କାଣା ବୋଲି ପ୍ରମାଣ କରିଛନ୍? ହଁ, ହଁ। ଇ ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ନାଇଁ କାଁ? ସତରେ। ଇ ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ସିନା ବିପଦ ତରିବା ପାଇଁ ଗୋ। ପ୍ରକୃତ ସତ୍ କଥା କାଣା? ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟତା ସିନା ବିପଦ ତରିବା ପାଇଁ ନା। ଯେକୌଣସି କାର୍ଯ୍ୟ କରବାକେ ଗଲେ ସର୍ବପ୍ରଥମରେ ବାପା ଏବଂ ମାଙ୍କର ଆଶୀର୍ବାଦ ଦରକାର। ହଁ, ହଁ। ଏନ୍ତା କୌଣସି ଦେବାଦେବୀଙ୍କର ଆଶୀର୍ବାଦ ସର୍ବପ୍ରଥମେ ଦରକାର ନାଇଁ ସେ। ନାଇଁ କାଁ? ହଁ, ହଁ। ହେଥିଲାଗି ତ ସମ୍ବଲପୁରରେ କହେସନ୍ ନାଇଁ କାଁ ଗୋ ମାମୁ? ହଁ। ମାତା ଗୁରୁ, ପିତା ଗୁରୁ, ଗୁରୁ ଜ୍ୟେଷ୍ଠ ଭାଇ। ଆର୍ ଯେତେ ଗୁରୁ ମାନେ ପଇସା ଦେଲେ ପାଇ। ନାଇଁ କାଁ? ହଁ। ମାମୁ ଗୋ, ଯେ ମାଙ୍କୁ ଡାକଲେ ଶୁନିବେ କାଁ? ବାଧ୍ୟ। କେନ୍ତା କରି ଡାକଲେ ଶୁନିବେ? କାଁ ବୋଇଲ? କେନ୍ତା କରି ଡାକଲେ ଶୁନିବେ? କେନ୍ତା କରି ଡାକଲେ? ହଏ। ଟିକେ ତମର ପଞ୍ଚ ମନ ପଞ୍ଚ ପ୍ରାଣ ଟିକେ ସମର୍ପଣ କରିଦେବ। ହଁ। ତାରପରେ ଯାଇକରି ମା ଶୁନବେ। ହଁ। ଏ ମାମୁ। ହଁ। ଯେ ଦକ୍ଷ ପ୍ରଜାପତି ଦିନେ ଯଜ୍ଞ କରୁଛନ୍ ଆର୍ ତାଙ୍କର ସମସ୍ତ ଜାମାତା ମାନଙ୍କୁ ହଁ, ହଁ। ନିମନ୍ତ୍ରଣ କରିଛନ୍। ବେଶ, ବେଶ। କିନ୍ତୁ ଦୁଃଖର କଥା, ତାଙ୍କର ଯିଏ କି ମୁଖ୍ୟ ଜାମାତା, ହଁ। ଦେବ ଦେବ ମହାଦେବଙ୍କୁ ନିମନ୍ତ୍ରଣ ନାଇଁ କଲେ। ବେଶ, ବେଶ। ତେଣୁ କରି କାଣା କରିଛନ୍? କରିଛନ୍? ଯେ ଦେବ ଦେବ ମହାଦେବ ସବୁବେଲେ କେନ୍ ବସ୍ତ୍ର ପରିଧାନ କରସନ୍ ଜାନିଛ? ସେ ବାଘ ଛାଲ। କରବେ ତ ବ୍ୟାଘ୍ର ଛାଲକେ। ହଁ, ନାହେଲେ ନଙ୍ଗଲୁ ବାବା। ନାହେଲେ ଉଲଗ୍ନ ଅବସ୍ଥାରେ ରହିବେ ଏବଂ ମଶାଣି ପଦାରେ ସବୁବେଳେ ବସବାସ କରସନ୍। ତେଣୁ କରି ଦକ୍ଷ ପ୍ରଜାପତି ଲଜ୍ଜାବୋଧ କରିକରି ତାଙ୍କୁ ନିମନ୍ତ୍ରଣ ନାଇଁ କଲେ। ସତେ ଲୋ। ଇଏ ନନି। ବାବା। ଇ ସମ୍ବାଦଟା ଯେତେବେଳେ ନାରଦ ମହର୍ଷି ଯାଇକରି କହିଦେଇଛନ୍ ପାର୍ବତୀ ଦେବୀଙ୍କୁ, ପାର୍ବତୀ ଦେବୀ ରାଗେ ଜର୍ଜରିତ ହେଇଯାଇଛନ୍। କେନ୍ତା କଲେ ନା? କାଣା କରିଛନ୍ ଜାନିଛ? ସେ ଯଜ୍ଞ ସ୍ଥଳକେ ତାଙ୍କର ବାପାଙ୍କର ପାଖକେ ପହଞ୍ଚି ଯାଇଛନ୍ ଏବଂ ଯଜ୍ଞରେ ଝାସ ଦେଇ ଦେଇଛନ୍। ଇ ସମୟରେ ପାର୍ବତୀ ଦେବୀଙ୍କୁ ରକ୍ଷା କରବାର ଲାଗି ଦେବ ଦେବ ମହାଦେବ ତାଙ୍କର ପଛେ ପଛେ ଗୋଡ଼େଇଛନ୍। ଦୌଡ଼ିଛନ୍। କିନ୍ତୁ କାଣା କଲେ ଜାନିଛ? ପାର୍ବତୀ ଦେବୀଙ୍କୁ ରକ୍ଷା ନାଇଁ କରିପାରିଲେ। ଯେତେବେଳେ ରକ୍ଷା ନାଇଁ କରିପାରିଲେ, ତାଙ୍କର ଅସ୍ଥି ବା ହାଡ଼ ଗୁଡ଼ାକ ରକ୍ଷା କରିଛନ୍ ଏବଂ ସେ ଅସ୍ଥିକେ ସବୁଆଡ଼େ ଗୋଟେ ଗୋଟେ ଜାଗାରେ ନେଇକିରି ପକେଇ ଦେଇଛନ୍। ଯେନ୍ ଜାଗାରେ ସେ ଅସ୍ଥି ଗୁଡ଼ାକ ପକେଇଛନ୍, ସେନେ ଗୋଟେ ଗୋଟେ ଦେବୀ ସୃଷ୍ଟି ହେଇଯାଇଛନ୍। ଆଚ୍ଛା, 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 ଆଚ୍ଛା। ଯାହାକେ କି ଆମେ ଇଷ୍ଟ ଦେବୀ ଆକାରରେ ପୂଜା କରୁଛୁଁ ଗୋ ମାମୁ। କରୁଛୁ, ହଁ, ହଁ। ବିଭିନ୍ନ ନାଁରେ ସେ ଦେବୀ ମାନେ ପୂଜା ପାଉଛନ୍। ନାଇଁ କେଁ? ଆବାର ବୋଲେ ସେଥିରେ ତାର ଜହର ରିସ୍ ନି। ମା, ସେଟା ବୋଲେ କାଣା ଗୋ? ମା ଗୋ, ଇ ଦଲା ଦୁଲିଟା। ହଁ, ଦଲି ଦେବୁ, ଦଲି ଦେବୁ, ଆର୍ ଭରି ଦେଇକିରି ଗା ଘିଚି ଦେବୁ ଯେ ନି ଗା ଭଙ୍ଗ ଭଙ୍ଗେଇ ଯିବା। ଆର୍ କାଣା କାଣା ଲାଗ୍ସି ଗୋ ମାମୁ? ହେନେ ତାର ଜହ ପ୍ରିୟ। ଏ ବାବୁ। ଚିଲ ନା ହୋ। କାଁ ହେଲା ଲୋ? ଆଗୋ, ଚିଲ ମାନିଛ କି ନାଇଁ? ଚିଲ। ସେଟା ସରି ଯାଇଛେ ଗୋ। ଚିଲ ବେରି ଗଞ୍ଜେଇ ସିନା ସରଲା, ହେ ଚିଲ ବି ସରିଗଲା, କେନ୍ତା କଲୁ ଯେ? ମାମୁ ଗୋ। ଆଗରୁ ସରାଇ ଦେଇଥିବା ବୁଆ, ନା ବୋ? ଏ ନନି, କାଁ କରୁଛନ୍ ମାମୁ କରି ଯେ? ମାମୁ, ଜିନିଷ ପରା ଲାଗ୍ସି ଲୋ। ଧୂପ, ଚନ୍ଦନ, ସବୁ ଜିନିଷ ଲାଗ୍ସି ଲୋ ବୋ। ହେନ୍ତା କାଁ? ହଁ। ଧୂପ ଚନ୍ଦନ ଆନିକି ଚଢ଼ାଲେ ଯାଇ ଶୁନିବେ। ସତେ ଲୋ। ହେନ୍ତା କାଁ? ମାମୁ ଗୋ, ଆନିକି ଚଢ଼େଇ ଦେବ ତାହେଲେ। ହଁ, ହଁ, ଚଢ଼େଇ ଦେ ପୁତା, ଚଢ଼େଇ ଦେ। ଯେ ତମେ ପୂଜା କରି ଜାନଛ? ତମେ? ହଁ। ହେତୁ ଲାଗି ନାଇଁ ଶୁନବାର, ନି ଜାନବାର ତମେ। ତମେ। ତମର ଭକ୍ତି ନାଇଁ ନ। କାର? ତମେ ପୂଜାରୀକେ କହେଲେ ସିନା ପୂଜା କରିଦେଲେ ମହାପୁରୁଷ ଶୁନବେ। ହଁ। ତମେ ତ ଆଲ ଯେନ୍ତା ମନ୍ଦିରକେ ଢୁକଲା ସୁରେ ଢୁକିଛ ଯେ, ଢୁକିଛ ଯେ, ଢୁକିଛ ନ। ତମେ କାଣା ଜାନିଛ ଯେ ପୂଜା କରବ? କିଏ? ତମେ। କେତେ ପୂଜା ଇନ ଇ ଏରିଆର ବିଶ୍ୱକର୍ମା ପୂଜା କିଏ କରସି? ମାମୁ ଗୋ। ରହ ତ ରେ, ଲେଞ୍ଛିଡ଼ି। ରହ ନ। କାନ୍ଦି ନି ପାରୁ। କାଏଁ କାଏଁ ମନ୍ତ୍ର ଜାନଛୁ କହ ତ ରେ ଗାଁର ଛୁଆ? କିଏ? ତୁଇ କାଏଁ କାଏଁ ମନ୍ତ୍ର ଜାନଛୁ? ଏଟା ପୂଜା କଲା ବେଲେ ସିନା ପଢ଼ମି ଆର୍ ଏଛେନ୍ ପଢ଼ମି କାଁ? ହେନ୍ତା କାଏଁ ମାମୁ ଗୋ? ଧୂପ ଚନ୍ଦନ ଲାଲ ସିନ୍ଦୁର। କମୁଡ଼ ଗଛ ସ୍ୱାହା। ଆଣିଛେ ପୂଜା ପାଇଁ ତୋର। ନିମ୍ ଗଛ ସ୍ୱାହା। କାଣା? ଢୋଲ ମାନ୍ଦଲ ସ୍ୱାହା। ହଁ। ରାଧା ବାଣୀ ସ୍ୱାହା। କାଁ ହଉଛ ଦେଖ ତ। ଆମର ନିଶାନ ବାଲା ସ୍ୱାହା। କ୍ୟାସିଓ ମାଷ୍ଟର ସ୍ୱାହା। ଓ, ଇଟା ସେ ପୂଜା କରୁଛ? ବନେ ମନ୍ତ୍ର ଶିଖିଛନ୍ ଲୋ। ହେ, ନାଇଁ ସ୍ୱାହା ହେବାର ତକ୍ ନାଇଁ ଶୁନ ନା। ଆର୍ କାଏଁ ମନ୍ତ୍ର ଜାନିଛ ତମେ? ବୁଆ କେତେ ଜାନିଛେ। ହେନ୍ତା କେଁ? କାଲି କେନ୍ତା ତଲାରେ। ହେନ୍ତା କେଁ? ଧୂପ ଚନ୍ଦନ ଲାଲ ସିନ୍ଦୁର ମାଗୋ ଆଣିଛେ ପୂଜା ପାଇଁ ତୋର। ମୋର୍ ମା କେ ଚଢ଼ାମି ବୋଲି ଇ ଚାଲିଆ ତୋର କବାଟ ଖୁଲି। ମା ମୋର୍ ଦକ୍ଷିଣ କାଲି, ନେ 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 ପୂଜା ଥାଲି। କାଏଁ ହେଲା? କେନ୍ତା କି ଡାକିଲେ ନି ଶୁନେ ଲୋ? କେନ୍ତା କି ଡାକିଲେ? ଶୁଣିବେ। ଆର୍ ଚାଲି ଆ ତୋର୍ କବାଟ ଖୁଲି, ମୋର୍ କ୍ୟୁଟି ଗେଲି, ନେ ନେ ବାଦା ତତେ ଦେଲି। ମା ମାନକେ ବି ହେନ୍ତା ବୋଲି ଡାକସନ୍ କାଏଁ ଲୋ? ନା ଲୋ ଭାଇ, କାଁ ବୋଲି କହିଲି ଯେ? କାଁ ବୋଇଲେ ମାମୁଁ ଘରେ କହେବେ। ମାମୁଁ ଗୋ, କାଁ ବୋଲି ଡାକିଲେ ଗୋ ମହାପୁରୁ ଗୋ? କାଁ ବୋଲି ଡାକଲୁ? ହଁ। କାଁ ବୋଇଲା ଗା? ତମେ ତ ଆର୍ ଟିକେ। ମୁଇଁ ଖାଲି ସୁହା କରବାର୍ ଲୋକ୍ ରେ। ହେନ୍ତା ନାଇଁ। ହେନ୍ତା କେନ୍? ଚାଲି ଆ ତୋର କବାଟ ଖୁଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ଧୂପ ଚନ୍ଦନ ଲାଲ ସିନ୍ଦୁର, ଆଣିଛେଁ ପୂଜା ପାଇଁ ତୋର। ଧୂପ ଚନ୍ଦନ ଲାଲ ସିନ୍ଦୁର, ଆଣିଛେଁ ପୂଜା ପାଇଁ ତୋର। ମୋର୍ ମା କେ ଚଢ଼ାମି ବାଲି, ମୋର୍ ମା କେ ଚଢ଼ାମି ବାଲି। ମାମୁଁ ଗୋ, ଏ ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ମାମୁଁ ଗୋ, ଶୁଣୁଛନ୍ କି ନାଇଁ ବୋଲୁଛେଁ? ଏ ମା, ହେଇ ଆଲା ନ, ପାଖେ ପାଖେ। ହେନ୍ତା କେଁ? ତମର ନାନୀକେ ପଚରା ନ, ପୁରା ପାଖେ ପଲେଇ ଆଇଲେନ। ସତେ ବୋଲୁଥିବି। ହଁ। ମୁଇଁ ଘରୁ ବାହାରିଲି ଯେ ମାମା ଡାକ ଧରି। ଘରୁ ବାହାରିଲି ଯେ ମାମା ଡାକ ଧରି। ସାହା ଯଦି ନାଇଁ ଦେବୁ, ମୁଇଁ ଆର୍ ହେମି କାହାରି। ଗଲୁ ନ କା ମତେ ଭୁଲି, ଗଲୁ ନ କା ମତେ ଭୁଲି। ମାମୁଁ ଗୋ, ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ମାମୁଁ ଗୋ, ସ୍ଲୋ ମୋସନରେ ଟିକେ ଯିବାର କଥା। ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ଧୂପ ଚନ୍ଦନ ଲାଲ ସିନ୍ଦୁର, ଆଣିଛେଁ ପୂଜା ପାଇଁ ତୋର। ଧୂପ ଚନ୍ଦନ ଲାଲ ସିନ୍ଦୁର, ଆଣିଛେଁ ପୂଜା ପାଇଁ ତୋର। ମା କେ ଚଢ଼ାମି ବାଲି। ଚେଞ୍ଜ ହେଇଯିବା ଗୋ ମାମୁଁ। ନାଇଁ କେଁ? ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ଚାଲି ଆ ତୋର କବାଟ ଖୋଲି, ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। Accurate, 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 accurate. କିଏ ରେ? ସୋନପୁର ସୁରସୁରୀ, ମା ସମ୍ବଲପୁର ସମଲେଇ। ବଲାଙ୍ଗୀର ଅଛୁ ପାଟେଶ୍ୱରୀ ଗୋ, ଯାଜପୁର ବିରଜାଇ। ସତେ କାଁ? ଗୁଟେ ଗୁଟେ କରି କେତେ କହେମି, ସବୁ ଠାନେ ତୋର ଘର। ହେଇଥିବା। ଏ, ଗୁଟେ ଗୁଟେ କରି କେତେ କହେମି, ସବୁ ଠାନେ ତୋର ଘର। ଉପାସ ରହି ମୁଡ଼ିଆ ମାରୁଛନ୍ ମା ଗୋ, ମାଣିକେଶ୍ୱରୀ, ସୁରେଶ୍ୱରୀ, ଭୈରବୀ, କାଲି, ଚଣ୍ଡୀ, ଚତଲା, ମଙ୍ଗଲା, ବିମଲା, ସାରଲା, ଅମ୍ବିକା, ଅମକା, ଢିମକା, ସିଙ୍ଗଡ଼ା, ଆଲୁଚପ, ଗହମବରା, ପକଡ଼ି, ମାଲପୁଆ। ର ତ ର। ବଏଲେ ହେଟା କାହାର ନାଁ ମାନେ ଧରୁଛ? ହେଟା। ହଏ। ଆଘ ଧଇଲି ମା ମାନଙ୍କର ନାଁ। ହଁ। ଆର୍ ପଛେ ଆଲୁଚପ, ସିଙ୍ଗଡ଼ା, ଗହମବରା ଯେନ୍ ବୋଇଲି। ହଁ। ଇଟା ଏନରା ଦେବତା ମାନଙ୍କର ନାଁ। କାଣା? ଏନରା ଦେବତା ମାନଙ୍କର ନାଁ। ଆଲୁଚପ, ବିରିବରା, ପାନ୍ତୁଆ, ଏଟା ମାନେ ମା ମାନେ ଅଛନ୍, ଦେବତା ମାନେ ଅଛନ୍। ହଁ, ଏଟା ଦେବତା ମାନେ। କେନ୍ ଅଛନ୍ ଏଟା? ହେଟା ନି ହେଲେ ନି ଚଲି ପାରୁ, ଆସଲା ବେଲକେ ରାତ ସାରା ପିଟି ମାରି ହେଇଥିବୁ, ସକାଲୁ ଟିକେ ନି ହେଲେ। ଓ, ହେତର୍ ଲାଗି। ହଁ। ହେନ୍ତା କେଁ?